ସୋ ହ୍ୟାଲୋ ଏଭ୍ରିୱାନ୍, ମୋର୍ ମିନି ବ୍ଲଗ୍‌କେ ଆପଣମାନଙ୍କୁ ଫେର୍ ଥରେ ସ୍ୱାଗତ। ଗଲା ବ୍ଲଗ୍‌ରେ ଆନିଥିଲି ମୋର୍ ନାନୀର ପିନ୍ଧାନି, ଆଉ ସେଥିର୍ ଲାଗି ମିଠା ପିଠା ଯା ଆନିଥିଲେ, ତ ଆଜି ବୁଲେଇ ନେବାର୍ ଲାଗି ବାହାରି ଯାଇଛୁଁ। ତ ମୁଇଁ ଗାଁ ବାହାରି ଯାଏସିଁ ବୋଲେ ଆମର୍ ନିନି ମତେ ଦେଖି ପକାଲା, ଛାଡ଼େ ନି। ତ ଦେଖି ପକାଲା, ତାର୍ ଭୁରକୁଟି ଟିକେ ଦେଖ। ମୁଇଁ ବି ତାର୍ ସାଙ୍ଗେ ଟିକେ ଲାଗି ଯାଏସିଁ ତାର୍ ଭୁରକୁଟି ଦେଖିକି। ତାପରେ ଇଆଡ଼େ ଦେଖିଦେସି ଆମର୍ କୁକୁର୍ ମାନେ ଯେନ୍ତା ଶୁଇଛନ୍ ପୁରା ବିନ୍ଦାସ ଅଚିନ୍ତା। ଭାତ୍ ଖାଇଲେ କି ମୁଠେ ଆରାମ ସେ ଶୁଇବେ। ଆମେ କାଣା, ପିଲାମାନେ ତ ଜାନୁଛ, ନାଇଁ କହେଲେ ବି ଜାନବ ନ କେତେ ଗୁଲଗୁଲା ଯେ। ତାପରେ ଇଆଡ଼େ ଆସିକରି ଦେଖିଦେସି ତ ଇ ପୁରା ଯେନ୍ତା ଗେଟଅପ୍ ନେଇଛେ ତ ମୁଇଁ ତ ପୁରା ବେହୋସ୍ ହେଇଯିବାର୍ ବେଲ୍ ନି। ତାପରେ ଆମେ ଦୁଇ ଜଣ ସାମାନ ଧରିକରି ବାହାରି ଯାଏସୁଁ। ଯେନ୍ତା କି ଆମର୍ ଗାଡ଼ି ସ୍ପିଡ୍ ଦେଖି ପାରୁଛ, 120, 120 ନି ହୋ, 40। ତାପରେ ଆମେ ଲେବଡ଼ାକେ ପହଞ୍ଚି ଯାଏସୁଁ। ଲେବଡ଼ାରେ ଇଟାର୍ ବ୍ୟାଙ୍କରେ କାମ୍ ଥିସି ବୋଲେ, ପଇସା ଉଠାସି ବୋଲେ ସେନ ଟିକେ ଅଟକିଥିସୁଁ। ବ୍ୟାଙ୍କ ସାମନେ ଲିମ୍ ଗଛଟେ ଅଛେ, ଥଣ୍ଡା ଲାଗୁଛେ ବୋଲେ ମୁଇଁ ସେନ ବସିଥିସି। ତାପରେ ପହଞ୍ଚି ଯାଏସୁଁ ଆମେ ଠେମରା। ଠେମରାକେ ପହଞ୍ଚିଲା ପରେ ମୋର୍ ନାନାକେ ସବୁ ସାମାନ ପତର ଯାହା ବେଗ୍ ଧରିଥିଲୁ ଦେଇଦେସୁଁ। ତାପରେ ଗାଁ ବାହାରକେ ଆସୁଁ, ଦୁକାନରେ ଦେଖସୁଁ ବୋଲେ ସେନ ଟିକେ ଅଟକି ଦେସୁଁ। ଖରା ଦିନ ଚଲୁଛେ ବୋଲେ ପେଟ୍ ଟିକେ ଭଲ୍ ଲାଗ୍ବା, ଠନକି ନି ମାରେ ବୋଲି ଥଣ୍ଡା ଦୁଇଟା ପିଇ ଦେସୁଁ। ତାପରେ ଆସୁ ଆସୁ ଆମକୁ ସନ୍ଧ୍ୟା ହେଇଯାଏସି ବୋଲେ ହୋଲି ଲାଗି କାଠ ଘର ଘର ମାଗି ବସୁଁ। ଯେନ ଦହନ କରମୁ ସେ ଜାଗାକେ ନେବା ଲାଗି ପିଲାମାନେ ଇଟା ଗୁଟେ ଠାନେ ରଖୁଛନ୍। ତ ଦେଖି ପାରୁଥିବ ଯେ କେନ୍ତା ଜଲୁଛେ ଯେ ପୁରା ଦଁ ଦଁ।